ହାଏ, ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ବହୁତ ସ୍ୱାଗତ ଅଛେ ମୋର୍ ଭିଡିଓ ଥି। ଏଖେନ୍ ସକାଲ 6 ବଜିଛେ। ମୁଇଁ ଖୁଇଲା ଆଡ଼େ ବନ୍ଧେଇ ଦେଲି, ଇଟା ବାଏର୍ ବନ୍ଧଉଛେଁ। ଇଟା ଡେଲି ବାଉଁଶ୍ ପତର୍ ଏନ୍ତା ପଡ଼୍ସି। ପତର୍ ଝଡ଼ା ହଉଛେ। ଏଖେନ୍ ଧୁକା ଟିକେ ଦେବା କି ଦଶେଇ ହେଇଯାଏସି ବେଲେ ଇଟା କାଲିର୍ କଚରା ଏ, ବନ୍ଧେଇ କରି ଗଦେଇ ଦେଇଛେଁ। ଯାହିଁ ପକେଇନ ପୁରା ଗଦା ହେଇଯାଏସି ପତର୍ ବେଲେ ପୁଡ଼େଇ ଦେସି। ବେଶୀ ଟିକେ କଚରା ବାହାରଲେ ପୁଡ଼େଇ ଦେଲେ ଇ ଫାଇଦା ଏ, ଯାହିଁ ପକାବ ନାଇଁ ତ ଉଡ଼ୁଥିସି ହାୱା ଥି ପତର୍ଟା। ହେଲେ ଇଟା ଦିନେ ଛଡ଼ା 2 ଦିନ୍ ଛଡ଼ା ପୁଡ଼େଇ ଦେସି କଚରା ଗୁରାକେ ଗଦା କରି କରି। ଆଉ ଯେନ୍ ଖାର୍ ହେସି ଗଛ୍ ମନକେ ଦେଇଦେସି। ଇଟା ସଫା କରି ବନ୍ଧେଇ ଦେଇଛେଁ, କପଡ଼ା ଲତା ଭରେଇ ଦେଇଛେଁ। ଗାଧମି ଏଖେନକା, କଚରାକେ ବନ୍ଧେଇ ବୁନ୍ଧା କରି ପୁଡ଼େଇ ଦେସି ଆଉ ଗାଧମି, ଗାଧି ଗୁଧା କରି ଫେର୍ ବାକି କାମ୍। ଇଟା ପୁଡ଼େଇ ଦଉଛେଁ କଚରାକେ, ଏନ୍ତା ସଫା ହେଇଯିସି। ଜୟ ମା ସମଲେଇ, ଜୁହାର ସମସ୍ତକୁ ବଡ଼ ମନକେ। ଆଜ୍ ନାସ୍ତା ଥି ଉଖୁରା ମୁଢ଼ି ଅଛେ, ଆଉ ରନ୍ଧା ବଢ଼ା ଭି ଦାଏଲ୍ ଆଉ ଭଜା ଆଉ ଚଟନି, ଶାଗ୍ ଆଉ ହେଟା ଗୁଟେ ତରକାରୀ ଲେଖେ ସତଲି ଦେଇଛେଁ। ଏଖେନ୍ ଖାଇ ଖୁଆ ଦେସୁଁ ଜଲଦି, ନାନୀ ବୁଲି ଆଇବେ ସେ ଘରୁ। ଆନ, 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 ଆସ, ଆସ, ଆସ। ବସ। ବସୁଛେଁ, ଗଦୁଛେଁ, ଦେଖୁଛ କି ନି? ସେ ଘରେ କୁଲର୍ ଥି ବସବ କେଁ? ଇଟା ଆମେ ଗୁଟେ ନେ ରହୁଥିଲୁ, ସେ ଘରେ ନାନୀ, ଭଡ଼ା ରହୁଥିଲୁ ସମସ୍ତେ ଗୁଟେ ନେ, ଆଇଛନ୍ ବୁଲି। ଏନେ ଖଟ୍ ଅଛି, ଏନେ ଖଟ୍ ଅଛି। ଚାଲ, ଏନେ ବସେଇ ଦେମି। ଆମର ତ ହେଟା ଜାଗା ଏ। ଯାହି। ହଁ, ସମ୍ବଲପୁର। ଟାଉନ୍ ମନକେ ତ ହେଟା କାମ୍ ଏ, ବୁଲି ଯ, ଖାଲି ବୁଲ, ଖ, ପିଅ, ବୁଲ। ଗାଁ ମନକେ କାହିଁ ଯିବାର୍ ନିନ ବୋଲି ଘରେ ବଇଛନ୍, ନାଇଁ ତ ବୁଲବାର୍ ଏ ନି। ସକାଲେ ସବୁ ଚାଲି ଯାଏସନ୍ ଯେ ସଭେ। କେତେ ସୁନ୍ଦର। ହେନ ପାର୍କ ତ ଦେଖୁଥା ଲେଖେ ଲାଗ୍ସି, ପାଏନ୍ ଆଉ ଫୁଲ୍ ଗଛ୍ ଗୁରା ନି, ଆଁଖ୍ ନି ପାଏ। ଗହଦି ଯାଇସି, କେନ୍କେ ଯିବ ବେଲେ ଚେହେରା ଡାଉନ୍ ପଡ଼ି ଯାଇଥିସି, ଭଲ୍ ନି ଆସେ। ଚେହେରା ଯୋଉ ଗରମ ଲାଗି ଖରା ଯେ, ଖରା ତ ଅଛଲେ ଫଟୋଟା ଭଲ୍ ନି ହୁଏ। କଲିଆ କଲିଆ ହେଇଯାଏ। ଆଉ ତମେ ସେ ଆଇଲ, ସମଲେଇ ମନ୍ଦିର ଆମେ ଥୋଡ଼େ ଦେଖିଥିଲୁ। ପୁରା, ପୁରା ଘର୍ ପାଖେ ଲାଗିଛେ ସମଲେଇ ମନ୍ଦିରଟା। ବୋଲେ ମାସ୍ ନି ନାଇଁ, ମାସ୍ କରି ତିନିଟା ହିଁ ତିନି ଜଣ। ଏ ସମଲେଇ ମନ୍ଦିର ବାହାରବ କି ନି ଇଟା? ଇଟା ତାର୍ ଘରେ ହେ ବାଇରଟା, ହେନ୍ତା ଯିବ ହେ, ଆମର ହେନୁ ଯେନ୍ତା ଢୁକଲ, ହେନ୍ତା ଟିକେ ଢୁକବ, ଏତେ ଦୂର ଚାଲବ, ହେଲା ତାର୍ ଘରଟା। ପୁରା ପାଖେ ଲାଗିଥିଲା, ଯେଇଠି ତ ଦେଖି ହେଇଥି। ତାପରେ କାଁ କହେବ? ଫୋନ୍ କରିଥିଲେ ହେଲେ 2 ମିନିଟ୍ ହେଲେ ଯ ଗୋ ନାନୀ କହିଥିତି। ସେ ପିଲା ଆଇଥିଲା ବାବୁ ଛୁଆ। ବୋଲେ ତାଙ୍କର କେତେ ଟାଇମ୍ ଥି ପୂଜା କରୁଛନ୍? ଏ ଯାଏସନ୍, ହଁ, ଦୁଇ ପହରେ ନି ବସବାର୍, ଏବେ ନି ଭିଡ଼୍ ହେବାର୍ କି ନି। ହଁ, ବେଲେ ଏଖେନ୍ କମାନି ନି ହେବାର୍ ବେଲେ ଯାହାର୍ ପାଲିଟେ ସେ ବସୁଛନ୍, ଆଉ ପାଲି ନି ଦେବାର୍। ଆଘ ଯେନ୍ତା ସବୁଦିନ୍ ଦୁଇ ପହରେ ଦିଅନ୍ ବାବୁକେ ବସବାର୍କେ। ବେଲେ ଏଖେନ୍ ନିଜେ କମେଇ କମେଇ ନଉଛନ୍, ମାନେ ମନ୍ଦିର୍ ହେତେ ଦିନ୍ ବନ୍ଦ ହେଲା ବେଲେ ଏଖେନ୍ ଯେ ଯେନ୍ତା। ହଁ, ବାହାରେ ଦୀପ୍ ଧୂପ ଜଲାବ, ଅଗରବତୀ ବୁତା। ହଁ, ଦୀପ୍ ଜଲଉଛନ୍। ଆଉ ସେନେ ଦର୍ଶନ କାଲି ଜୁହାର ଟିକେ, ମୁଡ଼ିଆ ବି ମାରି ନି ପାରୁ। ଖାଲି ମାଥେ ପଳଉଛନ୍। ନିଜେ କରବ କି ତ ଚଲ ଚଲ କହୁଛନ୍, ସେନେ ଲୋକମାନେ ଅଛନ୍ ଯେ। ଏବେ ବି ବହରେଇ ଦଉଛନ୍, ଭିଡ଼୍ ଖୁବ୍ ହଉଛନ୍। ହଁ, ଏଇଠି ଲାଗିଛନ୍, ଆଉଛନ୍, ଯାଉଛନ୍, ଆଉଛନ୍। ନାଇଁ ତ ସେ ଢବ୍ ମହାଲୟା ବେଲେ ଭିଡ଼୍ ହେସନ୍। ମହାଲୟା ବେଲେ ଯେନ୍ ଢବ୍ ସମଲେଇ ହେସନ୍। ହଁ। ହେଥି ବଏଲେ ସିଧା ଢୁକବ ଯେନ୍ତା ହେବଲେ ହେବଲେ ବହରେଇ ଦେସନ୍। ଚାଲ, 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 ହେଲା, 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 ହେଲା। ଟିକେ ମାନେ ଭଲସେ ଦେଖି ନି ଦେବା। ହଁ। ପଇସା ଦର୍ଶନ କଲ, ଜୁହାର ଟିକେ କଲ, ଭାଗ। ଖାଲି ପଇସା ଚଢ଼ାବାରେ ଭିତରେ, ଆଉ କିଛି ନୁହେଁ। କିଛି ବି। ହେଲେ ଭିତରକେ ଢୁକଲ, କାହିଁ ଢୁକି ପାରଲ? ନାଇଁ ଢୁକଲୁ, ଢୁକି ସେ ଭିତରକେ ଢୁକଲ କେଁ? ମନ୍ଦିର ଭିତର, ସେ ସମଲେଇ ନିନକେ ଯାଇଥିଲ? ହଁ, ଏଇ ସମଲେଇ ମନ୍ଦିର ନାକି, ଗେଟ୍ ଏନ୍ତା ସମଲେଇ ମନ୍ଦିର ତ ଇ ସାଇଡ୍। ନାଇଁ, ମନ୍ଦିରକେ ନି କହେବା, ସେ ଭିତରକେ ମା ନିନକେ ଯାଇଥିଲ କି? ହଁ, ହେନକେ ତ ଯାଇଥିଲୁ ଭିତରକେ। ହଁ, ହଁ। ଇଆଡ଼େ ଗୁଟେ ରାସ୍ତା ନି ନ? ହଁ, ଦୁହି ଆଡ଼ୁ ରାସ୍ତା ଅଛେ। ହଁ, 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 ଦୁହି ଆଡ଼ୁ ଅଛେ। ଆମେ ନି ଜାନିନ। ଇ ଆଗଦି ପୂର୍ବ ଦି ଅଛେ ରାସ୍ତା, ସେ ରାସ୍ତାଟା ବନ୍ଦ କରିଦେଇଛେ। ଦେଇଛନ୍, ସେ ମେନ୍ ଗେଟ୍‌କେ ତାଲା ମାରି ଦେଇଛନ୍। ଯେନ୍ ଗେଟ୍ କି ଢୁକସନ୍। ହଁ, ଇ ମହାନଦୀ ଆଡ଼େ ଖୋଲିଛନ୍ ଏବେ। ମେନ୍ ଗେଟ୍‌କେ ବନ୍ଦ କରିଥିଲେ, ସେ ଆର ଥରୁ ବନ୍ଦ କରିଥିଲେ, ଖୋଲିଲେ ନ କେନି ମୁଇଁ ନି ଜାନି। ହଁ, ମେନ୍ ଗେଟ୍ ଲେକିନ୍ ବନ୍ଦ କରିଛନ୍। ତାଲା ଇ କରିଦେଇଛନ୍। ଆଉ ଇଠି ପୁରା ସେ ବାଉଁଶ ଦେଇ ଦେଇଛନ୍ ଲାଇନ୍ ଅନୁସାରେ ଯିବ ବୋଲି। ଆଉ ସେଠି ବଡ଼ ରାସ୍ତା ବେଲେ ସବ୍ ଠେସା ପେଲା ପଲେଇ ଯାଉଛନ୍ ନା, ବେଲେ ଏଇଠି ବାଉଁଶ ଦେଇ ଦେଇଛନ୍। ସେନେ ମାସ୍କ ପିନ୍ଧବ ଆଉ ସେ ସାନିଟାଇଜର ଦଉଛନ୍। ଭାତ ତୁନ୍ ବି ଆଗ ସବୁଦିନ ରନ୍ଧା ହୁଏ, ଏବେ ହେତେ ବି ନି ହେବା। ଇ ଲାଗି ନି ଦଉଥିଲେ ନାଇଁ, ବେମାର ଲାଗି, କରୋନା ଲାଗି। ନାଇଁ ତ ବାହାରର୍ ମାନେ ଯେ ଖାଏ, ଯାଆଁତ ଘିନି କରି ଖାଅନ୍ତ, 50 ଟଙ୍କା କି 60 ଟଙ୍କା ନିଅ। ମିଲ୍ ଗୁଟେ ବଢ଼ିଆ, ମାନେ ସମଲେଇର ବଢ଼ିଆ ଖିରି ଖୁରା ମିଲ୍ ମୁଲା ଭଲ୍ ଲାଗ୍ସି। ଆଉ ଖରା ମାସେ ତ ପଖାଲ୍ ଦେସନ୍, ଦହି ପଖାଲ୍ ଭଜି କରି। ହଁ, ମୁଇଁ ତ କେଭେ ନି ଖାଏ ପଖାଲ୍ ବେଲେ ଅଞ୍ଜିନା ଖାଇଦେ ରେ ଦିଦି, ଥରେ ଖାଇଦେ ଖାଲି ବଏଲା ଯେ କେତେ ବଢ଼ିଆ ଲାଗଲା। ଦହିଥି ପଝି ଦେଇଛନ୍, ସେ ପଝନା ବେଲେ ଭଲ୍ ନି ଲାଗ୍ବା ହେଟା ଖାଏବ ବେଲେ। ହଁ। ଜଗେଇଛ, କେଡ଼େ ସୁନ୍ଦର ହେଇଛେ ନା? ପୁଖରୀ ପୁଖରା ବି ନି ହେଇ, ଦେଖ କେତେ ସୁନ୍ଦର ହେଇଛେ। ହେତ୍କି ଧନିଆ ପତର୍ ହେନ୍ତା ବଡ଼ ବଡ଼ ହେଇଛେ। ଦେଖ ତ। ହଁ। ସେ ବିକି। ହଁ। ସୋଜ୍ ହେଇଯାଇଛେ ନା? କେତେ ସୁନ୍ଦର ହେଇଛେ ଦେଖ ତ। ଅଞ୍ଜିନାକେ ଦବ କହ। ରେକର୍ଡିଂ କରିଦେଇଥ, ନି ଦେଲେ ଏ ଦିଦି ଦେଇଥିଲେ ନାନୀ ଯେ କାହିଁ ଗଲା କହେବା। ଆଚାର ବନାବ, ଅଞ୍ଜନାକେ ଦବ। ଶାଗ୍ ବି, ପାଲକ୍ ଶାଗ୍ ବଢ଼ିଆ ହେଇଛେ। ଦେଖୁଛ କି? ଧନିଆ ପୁରା ଏତେ ଏତେ ଡେଙ୍ଗ୍ ଧନିଆ ଦେଖୁଛ କି? କେତେ ବଢ଼ିଆ ହେଟା, ଯେତେ ଖାଇଲେ କା'ଣେ ଶାଗ୍ ଖରଡ଼ିଲେ ଚଲବା କହ। କହୁଛେଁ ଯେ ଶାଗ୍ ହେଟା ଯେ ଖାଇଦେ ତ କହ। ଏଟା କାଣା ଖାଇବ? ଚଟନି ବାଟବ ମସ୍ତ। ମଗମଗଉଛେ କି? ମଗମଗଉଛେ। କେତେ ସୁନ୍ଦର ହେଇଛେ। ଏ ଗୁଲାପ ଫୁଲ ଫୁଟି, ଧନିଆ ପତର ଦେଖାବି କି? ପାଲଙ୍ଗ ଶାଗ୍ ଏଇଟା, ଏଇଟା ପାଲଙ୍ଗ ଶାଗ୍ ଆନି ଦେଇଛନ୍। ଇଟା ମୋର୍ ନାନୀ ଧନିଆ ପତର୍ ଶାଗ୍ ଆଉ ପନସ୍ ଆନି ଦେଇଛନ୍, ସେ ଘରୁ ବୁଲି ଆଇଛନ୍ ଯେ। କାନୁ କାନୁ ପକାଲା ବେଲେ ସରକାରୀ ଥି ବାହାରି ଗଲା। ବୋଇଲେ ଖତମ୍ କରୁଛି। ମାନେ କେତେ ମାସ୍ କରିଥିଲା, 20,000 ଟଙ୍କା ଦଉଥିଲେ। ନର୍ସ କାମଥି? ହଁ। 20,000? ହଁ, 20,000 ଦଉଥିଲେ। ଠିକ୍ ଦଉଥିଲେ ତ, ନି? ଭଲ୍ ଦଉଥିଲେ। ରାଗରେ କଲା କେତେ ବର। ଆଉ ଏନ୍ତା କାମଟେ ପାଇଗଲେ ଭଲ୍ ଲାଗ୍ସି, ନି? ହେନ୍ତା ହି ଆମର୍ ସାନ୍‌ଟା ବି ହେନ୍ତା ଟ୍ରେନିଂ କରବା, ପଢ଼ବା। ଆଉ କାମ ପଢ଼ି ସାରି ସେ ପ୍ରାକ୍ଟିକାଲ ଖସି ଡାକ୍ତରଖାନା ଯାଇକରି ଇଞ୍ଜେକ୍ସନ୍ ଦେସନ୍, ବୁଲସନ୍ ଡାକ୍ତର, ପ୍ରାକ୍ଟିକାଲ ହେବା, ଶିଖିବେ ଏଇଟା। ତ ଲେମ୍ବୁ ତୁଲୁଛୁଁ। ମୋର୍ ନାନୀ ଏଖେନ୍ ବୁଲି ଆଇଥିଲେ, ପଲାଲେ ସାଙ୍ଗମାନେ। ମୁଇଁ ଭିଡିଓକେ ଏନେ ରଖୁଛେଁ, ବାଏ। କାଲି ଭେଟ୍ ପଡ଼ମା ନେକ୍ସଟ ଭିଡିଓ ଥି।